Hello friends, good morning everyone. ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁକାନ୍ତି ସାହୁ। Welcome back to our channel Bikash Sambalpuri Vlog. ଆଉ ଫ୍ରେଣ୍ଡସ୍, ଇହାଚିନି କିନି ଟାଇମ୍ 7:30 ହେଇଗଲାନ। ସକାଲର ସବୁ କାମ ମୋର୍ ସରିଗଲାନ, ଟିଫିନ୍ ପତର ବନା ବୁନି, ଖୁଆ ପିଆ, ମୁଇଁ ଗାଧିକିରି ଆସଲି, ମହାପୁରୁ କଲି, ଆଉ ଭାବିଲି ପହେଲା ବ୍ଲଗ୍ ଷ୍ଟାର୍ଟ କରସି, ଆଉ ତାପରେ ବାକି କାମ କର୍ମା ବୋଲିକିରି। ଫ୍ରେଣ୍ଡସ୍, ଆପଣମାନଙ୍କର ସାଙ୍ଗେ କଥା ଟିକେ ନାଇଁ ହେଲେ ଭଲ୍ ହିଁ ନାଇଁ ଲାଗେ, କାଁ କରବେ, ସେଥିର୍ ଲାଗି ମୁଇଁ ପହେଲା ବ୍ଲଗ୍ ଷ୍ଟାର୍ଟ କରିନେସି, ଆଉ ତାପରେ ବାକି ରନ୍ଧା ବଢ଼ା କର୍ମା ବୋଲିକିରି। ରନ୍ଧା ବଢ଼ା କିଛି ନାଇଁ କରେନ୍ ତାଲି। ଆଉ ବାବୁ ଆମର୍ ପଢୁଛେ, ଆଉ ମୋର୍ ବାପା ବି ଅଛନ୍, ବାହାରେ ଅଛନ୍, ଆଉ ହଜବେଣ୍ଡ ତାକର୍ କାମରେ ଯାଇଛନ୍। ତ ଆଜ୍ କା ମୁଇଁ ରନ୍ଧା ବଢ଼ା ଯେନ୍ଟା ବି କର୍ମି, କିଛି ନାଇଁ କର୍ବା ତାଲି, ବାକି କର୍ମି। ଆଉ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା ହେଇଛନ୍? I Hope ଆପଣମାନେ ସମସ୍ତେ ଭଲ୍ ହେଇଥିବେ। ଆମେ ତ ସମସ୍ତେ ବହୁତ ଭଲ୍ ହେଇଛୁଁ। ଆଉ ଆପଣମାନେ ବି ଥରେ ପ୍ଲିଜ୍ କମେଣ୍ଟ ସେକ୍ସନରେ ଲେଖିକି କହିବେ କି ଆପଣମାନେ କେନ୍ତା ହେଇଛନ୍ ବୋଲିକି। ମୁଇଁ ତ ସବୁ ବ୍ଲଗ୍ରେ ଆପଣମାନଙ୍କୁ ପଚରାସି। ଆପଣମାନେ ବି କମେଣ୍ଟ କଲେ ମୁଇଁ ଜାନିପାରମି, ମତେ ଭଲ୍ ଲାଗ୍ବା, ଆପଣଙ୍କୁ ଭଲ୍ ଲାଗୁଛେ କି ଖରାପ ଲାଗୁଛେ, କି ଆପଣମାନେ କାଣା ଚାହୁଁଛନ୍, କେନ୍ତା ବ୍ଲଗ୍ ସବୁ ଦେଖବାର୍କେ ଚାହୁଁଛନ୍, ସେଇ ସବୁ ଜିନିଷ୍ ମାନେ ପ୍ଲିଜ୍ କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିକିରି କହିବେ। ଆପଣମାନେ କହିଲେ କେନ ମୁଇଁ ଜାନିପାରମି କି ଆପଣମାନଙ୍କୁ କାଣା ସବୁ ଭଲ୍ ଲାଗୁଛେ, କେନ୍ତା ସବୁ ବ୍ଲଗ୍ ମାନେ ପସନ୍ଦ କରସନ୍, କାଣା ଜାନବାର୍କେ ଚାହୁଁଛନ୍। ତ ସେଥିର୍ଲାଗି ପ୍ଲିଜ୍ କହିବେ ନିଶ୍ଚୟ କମେଣ୍ଟ ସେକ୍ସନରେ ଲେଖିକରି। ଆଉ ଇନୁ କିନି ଆମର୍ ପାଖେ ଗଣେଶ ପୂଜା କରବେ, ଆମର୍ ଘରର୍ ସାମ୍ନା ନୁ ହିଁ କରସନ୍। ତ ସେନୁର୍ କାମ୍ ସବୁ ଚାଲିଛେ, ଟିକେ ଟିକେ ଆବାଜ୍ ଆସୁଛେ, ତ ସେଥିର୍ଲାଗି ମୁଇଁ ସାଇଡ୍ ଟିକେ ଦେଖୁଛେଁ, ଟିକେ କାଣା ଶୁଭୁଛେ କେଁ, କି କିଏ ଆସିଲେ କେଁ ବାଗିର୍ ଲାଗୁଛେ। ଆଉ ବହୁତ ଭଲ୍ କରି କରସନ୍। ଆମର୍ ଗାଁରେ ତ ବହୁତ ଜାଗାରେ ଗଣେଶ ପୂଜା ହେସି, ଆଉ ନୂଆଖାଇ ବି ବହୁତ ଭଲ୍ ଭାବେ ଧୁମଧାମରେ କରସନ୍। ଆଉ ଇହାଚିନି ସବୁ ଡେକୋରେସନ୍ ମାନେ କରବାର୍ ଲାଗି ନୂଆଖାଇ ଗଣେଶ ପୂଜା ବାଗି ଲାଗି ବସଲାନ। ଆଉ ଘର୍ ବି ଆମେ ସଫା ସୁତର କରି ବସଲୁନ। ଆପଣମାନେ ଦେଖି ପାରୁଥିବେ ସାଇଡ୍ରେ ଅଲଗା କଲର୍ ବି ଘଷା ହଉଛେ ଆମର୍ ଘରେ। ବାକି ମୁଇଁ ଭିଡିଓ କିଛି ସୁଟ୍ ନାଇଁ କରେ ତାଲି, କର୍ମି ଆଗକେ, ଆପଣମାନେ ବି ଦେଖିବେ। ତ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ମୁଇଁ ରନ୍ଧା ବଢ଼ା କରସି ଆଉ ତାପରେ କଥା ହେମା। ବାଏ। ଫ୍ରେଣ୍ଡସ୍, ଆପଣମାନେ ଦେଖି ପାରୁଥିବେ ଆମର୍ ଘରକେ ଫେର୍ ଆଜକା ମାଛ ଆଇଛେ। ଆଉ ଆପଣମାନେ ଭାବୁଥିବେ ପ୍ରାୟ ଦିନ ମାଛ ଖାଉଛନ୍ ବୋଲିକିରି। କାଁ କର୍ମା ଫ୍ରେଣ୍ଡସ୍, ଆମର୍ ଘରେ ଆମେ ବହୁତ ଦିନ ମାଛ ବଡ଼ଭାଗି ଆନସନ୍। ଆଉ ମୋର୍ ହଜବେଣ୍ଡ ଟିକେ ପସନ୍ଦ କରସନ୍ ମାଛକେ। ଆଉ ମାଛ ନାଇଁ ହେଲେ କିନି ଭଲ୍ ଭାବେ ଭାତ୍ ଟିକେ ନାଇଁ ଖାନ୍। ତ ଦେଖୁନ୍, ମୁଇଁ ମାଛକେ ଭଲ୍ ଭାବେ ଧୁଇ ନେଇକିରି ଥୁଇ ନେଇଛେଁ। ଆଉ ଇଟା ହଉଛେ ଅଣ୍ଡା, ମାଛରେ ବାହାରିଥିଲା। ଆଉ ଇଟା ଗ୍ୟାସ୍ରେ ମୁଇଁ ତେଲ୍ ବି ଗରମ କରିନେଲିନ। ଆଉ ଇଟା ମେରିନେଟ୍ କରବାର୍ ଲାଗି ଦେଖୁନ୍, ହଲ୍ଦି ପାଉଡର, କଲର୍ ପାଉଡର ଆଉ ତେଲ୍ ଦେଇକିରି ଭଲ୍ ଭାବେ ମିଶେଇ ନେମା। ଭଲ୍ ହେସି ଫ୍ରାଏ କଲେ। ଆଉ ଇଟା ବେଶୀ ଦିନ ଯିବା, ତ ସେଥିର୍ ଲାଗି କିନି ମୁଇଁ ତାୱାରେ ଫ୍ରାଏ ନାଇଁ କରେଁ, ମୁଇଁ ଟିକେ ସେଲୋ ଫ୍ରାଏ କରମି କରେଇରେ। ତ ମୁଇଁ ତେଲ୍ ବି ବସେଇ ନେଲିନ, ଆଉ ତେଲ୍ ଗରମ ହଉଛେ, ଆଉ ତାକେ ଭଲ୍ ଭାବେ ହଲ୍ଦି ପାଉଡର ଆଉ କଲର୍ ପାଉଡରକେ ଭଲ୍ ଭାବେ ମୁଇଁ ମିଶେଇ ନଉଛେଁ, ଆଉ ତେଲ୍ ବି ଟିକେ ବାକି ଦେଇ ନେଇଛେଁ। ମୁଇଁ କିଛି ଇଥି ଅଲଗା କିଛି ପାଉଡର ମାନେ ନାଇଁ ଦେଇ, ଆରୋରୁଟ୍ ପାଉଡର ଯେନ୍ ଦେସନ୍, ହେନ୍ତାଟା କିଛି ନାଇଁ ଦେଇ, ଟିକେ ଭଲ୍ ନାଇଁ ହୁଏ। ତ ଖାଲି ନର୍ମାଲ୍ ମୁଇଁ ହଲ୍ଦି ପାଉଡର ଆଉ କଲର୍ ପାଉଡର ଦେଇଛେଁ, ଆଉ ଭଲ୍ ଭାବେ ତାକେ ସବକେ ମିଶେଇ ନେମା, ଆଉ ତାପରେ ଆମେ ଫ୍ରାଏ କର୍ମା। ଆଉ ମୁଇଁ ତାୱାରେ ବଡ଼ଭାଗି କରସି, ବାକି ଆଜକା କିନି କରେଇରେ କରୁଛେଁ, କରେଇରେ ବି କରସି, ବାକି ଆଜକା କରେଇରେ ଫ୍ରାଏ କର୍ମା ଏଟାକେ। ଆଉ ଦେଖୁନ୍, ମୁଇଁ ଏଟାକେ ଭଲ୍ ଭାବେ ସବକେ ମିଶେଇ ନେଲିନ। ଆଉ ଚାଲୁନ୍ ଫିର୍ ଫ୍ରାଏ କର୍ମା। ଆଉ ଇଟା ମୋର୍ ହଜବେଣ୍ଡ ଆନିଛନ୍, ଇହାଚିନି ଜଷ୍ଟ ଇଟା ଆନଲେ। ସକାଲର ସବୁ କାମ୍ ମୋର୍ ସରଲାନ। ଆଉ ପହେଲା ମୁଇଁ ଭାତ୍ ରନ୍ଧା ବଢ଼ା କିଛି ନାଇଁ କରେ ତାଲି, ପହେଲା ଇଟା ମାଛକେ ଭଲ୍ ଭାବେ ଧୁଇ ନେଲି, ଆଉ ପହେଲା ଫ୍ରାଏ କରି ନଉଛେଁ। ଆଉ ଏଠାନେ ହଜବେଣ୍ଡ ବି ଅଛନ୍। ଆଜକା କିନି ଫ୍ରେଣ୍ଡସ୍, ମୁଇଁ ଟିକେ କଥା କହେମି ଆପଣମାନଙ୍କର ସାଙ୍ଗେ। ମୋର୍ ହଜବେଣ୍ଡ ଘରକୁ ବେଶୀ ଟାଇମ୍ ନାଇଁ ଆସେ, ଟିକେ ଛୋଟ୍ ଟେ କ୍ଲିପ୍ଟେ ମୁଇଁ ନେଇଛେଁ। କେଭେ ଆପଣମାନଙ୍କର ସାଙ୍ଗେ ସାମ୍ନା ସାମ୍ନି କଥା ନୁହେଁ ହୁଅନ୍ ତାଲି, କହେସନ୍ କଥା ହେମି ବୋଲି, ବାକି କିନି ଫ୍ରେଣ୍ଡସ୍, ମୁଇଁ ସେ ଟାଇମ୍କେ ଭିଡିଓ କରି ନାଇଁ ପାରେ। ଯେନ୍ ଟାଇମ୍କେ ହଜବେଣ୍ଡ ଥିସନ୍ ସେତେବେଲେ ମୁଇଁ କରି ନାଇଁ ପାରେ, ଆଉ ଯେତେବେଲେ ମୁଇଁ ଭିଡିଓ ବନଉଥିସି ସେତେବେଲେ ମୋର୍ ହଜବେଣ୍ଡ ନାଇଁ ଥାନ୍, ତ ସମ୍ଭବ ନାଇଁ ହେଇପାରେ। ବାକି ଆଜକା କିନି ମୁଇଁ ଟିକେ ଆପଣମାନଙ୍କର ସାଙ୍ଗେ, ତାକର୍ ସାଙ୍ଗେ ଟିକେ କଥା କରାମି, ଆପଣମାନେ ଦେଖିବେ ଆଗକେ ମୁଇଁ ଭିଡିଓ କରିଛେଁ। ଆଉ ଦେଖୁନ୍, ଏଟା ଗୁଟେ ସାଇଡ୍ ଯେନ୍ତା ହେଇଗଲା କିନି ଫ୍ରେଣ୍ଡସ୍, ମୁଇଁ ଏଟା ଡବଲ୍ ଆରି ସାଇଡ୍କେ ଲେହେଟେଇ ନଉଛେଁ, ଟିକେ ଭଲ୍ ଭାବେ ଫ୍ରାଏ ହେଇପାରବା ବୋଲିକିରି। ଆଉ ଦେଖୁନ୍, ଆମର୍ ମାଛ ଫ୍ରାଏ ହେଇଗଲାନ ଗୁଟେ ସାଇଡ୍। ଆଉ ଏଟା କିନି ଅଣ୍ଡା ଫ୍ରେଣ୍ଡସ୍, ମାଛରେ ଯେନ୍ ବାହାରସି। ଆଉ ଏଇଟା ମୋର୍ ହଜବେଣ୍ଡ ଆସଲେନ, ଏଟାକେ ଭଲ୍ ଭାବେ ମିଶେଇ ନଉଛନ୍। ମୁଇଁ ହଲ୍ଦି ପାଉଡର ଆଉ କଲର୍ ପାଉଡର ଆଉ ଟିକେ ବାକି ତେଲ୍ ବି ଦେଇ ନେଇଥିଲି। ଆଉ ଏଟା କିନି ଫ୍ରେଣ୍ଡସ୍, ଆମେ କରେଇରେ ଫ୍ରାଏ ନା କରୁଁ, ତାୱାରେ କର୍ମୁ। ତାୱାରେ କଲେ, ଏଟା କରେଇରେ କଲେ କିନି ଫ୍ରେଣ୍ଡସ୍, ଅଣ୍ଡା ତ ଭଲ୍ ନାଇଁ ହୁଏ ଫ୍ରାଏ କଲେ ତେଲେ। ତ ଏଟାକେ ଆମେ ତାୱାରେ ଭାଜି ନେମୁ ଏନ୍ତିକି। ଦେଖୁନ୍, ଏଟା ମୋର୍ ହଜବେଣ୍ଡ ଦେଇ ଦଉଛନ୍। ପସନ୍ଦ କରସନ୍ ରାନ୍ଧବାର୍ ଲାଗି ମାଛ ମାଂସ ହେନ୍ତାଟା, ଆର୍ ହେଲ୍ପ ବି କରସନ୍ ଘରେ ଯେତେବେଲେ ଥିବେ କିନି, ଯେତେବେଲେ ତାକର୍ କାମ୍ କିଛି ନାଇଁ ଥାଏ, ଯେନ୍ଟା କହେଲେ କରି ଲାଗସନ୍। ଏକଲା ଲୋକ୍, ସବୁ। ସବୁ କାମ୍ କଲା ବେଲେ କି ଟିକେ ନାଇଁ ହେଇପାରେ, ତ ଘରେ ଥିଲେ କରି ଲାଗସନ୍। ଆଉ ଦେଖୁନ୍, ଇଟା ଫାର୍ଷ୍ଟ ବ୍ୟାଚ୍ ଇଟା ମୁଇଁ ଦେଇ ନେଇଛେଁ କରେଇରେ। ଆଉ ଇଟା ହେଇ ବସଲାନ। ଆଉ ଇଟା ଅଣ୍ଡା, ଇଟା ବହୁତ ଅଣ୍ଡା ବାହାରିଥିଲା। ତ ଅଣ୍ଡାକେ ଇଟା ପହେଲା ଫ୍ରାଏ କରିନେମା ଆମେ। ଆଉ ରନ୍ଧା ବଢ଼ା କିଛି ନାଇଁ କରେ, ତାଲି କେନ୍ତା କରମି ଯେ, ଇଟା ପହେଲା ସବୁ କରିନେସି, ତାପରେ ରନ୍ଧା ବଢ଼ା କରମି ବୋଲଛେଁ। ଆଉ ଦେଖୁନ୍, ଇଟା ଆମର୍ ମାଛ ଫ୍ରାଏ ହେଇ ସାରିଲାନ। ଇଟା ଫାର୍ଷ୍ଟ ବ୍ୟାଚ୍ ମୁଇଁ ଦେଇଥିଲି, ତ ଗୁଟେ ସାଇଡ୍ ହେଇଗଲା ଏନ୍ତା, ଫେର୍ ଗୁଟେ ସାଇଡ୍ ଇଟା ମୁଇଁ ଲେହେଟେଇ ନଉଛେଁ। ତ ଫ୍ରେଣ୍ଡସ୍, ଚାଲୁନ୍ ମାଛ ଫ୍ରାଏ କରିନେମା। ବହୁତ ଭଲ୍ ହେଇକିରି ଫ୍ରାଏ ହେଇଥିଲା ମାଛଟା। Hello friends. Hello friends, ନମସ୍କାର। ଆଉ ଆମେ ଟିକେ ଆଜକା ମାଛ ଆନିଛୁଁ, ତ ଆମରଟା ରନ୍ଧା ହେନା ଚାଲିଛେ। ଆଉ ଇଟା ମୋର୍ ହଜବେଣ୍ଡ, ଆପଣମାନେ କେଭେ ବି ସାମ୍ନା ସାମ୍ନି ନାଇଁ ଦେଖିଥେଇ, ତ ଆଜକା ମୁଇଁ ଭାବଲି ଚାଲ ଆମର ଫ୍ରେଣ୍ଡ ସାଙ୍ଗେ କଥା ହବ ବୋଲିକିରି। ଆଉ ମାଛ ରାନ୍ଧି ଜାନତ ନାଇଁ? ମୁଇଁ ନାଇଁ ରାନ୍ଧି ଜାନେ ମାଛ। ଜାନସନ୍। ବହୁତ ବଢ଼ିଆ କି ରାନ୍ଧସନ୍। ଆଉ ଆଜ୍ କାମ୍ ଧାମ୍ କିଛି ନାଇଁ ନ? ନାଇଁ ନ, କାମ୍ ଧାମ୍ କିଛି। ଆଜ୍ କାମ୍ କିଛି ନାଇଁ ନ ବୋଲ? ହେଲେ ଆଜ୍ ଘରେ, ଆଜ୍ ମାଛ ରେଡି ହଉଛେ, ଆଉ ହଜବେଣ୍ଡ ଆଜ୍ ରନ୍ଧା ବଢ଼ା କରିବେ। ବହୁତ ବଢ଼ିଆ କି ବନାସନ୍ ମାଛ, ମାଂସ ଯେନ୍ଟା ବି ହଉ। ଆଉ ରାନ୍ଧି ଜାନଲେ ବି ହେନ୍ତା। ଆମେ ଆରୁ ସବୁଦିନ କାଣା ମୁଇଁ ରନ୍ଧିନିଆ ଜାନମି, ହେନ୍ତା ଚାଲିଛେ କାଁ। କେନ୍ ଭେକେନ୍ ଥିଲା ରାନ୍ଧି ରୁନ୍ଧା ନେସି। ଭଲ୍ କି ରାନ୍ଧସନ୍, ରନ୍ଧା ବଢ଼ା ବଢ଼ିଆ ହିଁ କରସନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଆମେ ରନ୍ଧା ବଢ଼ା କରସୁଁ, ଫିର୍ କଥା ହେମା। ବାଏ। ଜମିଟା ଛାଡ଼ମି। ଫ୍ରେଣ୍ଡସ୍, ମାଛ ଫ୍ରାଏ ଦେଖୁନ୍ ସରିଗଲାନ, ସବୁକେ ଆମେ ଭଲ୍ ଭାବେ ଫ୍ରାଏ କରିକି ରଖିନେଇଛୁଁ। ଆଉ ଆପଣମାନେ ତ ମୋର୍ ହଜବେଣ୍ଡଙ୍କର ସାଙ୍ଗେ କଥା ହେଲେ, ଆଉ ଟିକେ ବାକି ନର୍ଭସ୍ ହଉଥିଲେ ହଜବେଣ୍ଡ। ଫାର୍ଷ୍ଟ ଟାଇମ୍ ତ ଫ୍ରେଣ୍ଡସ୍, କେଭେ ବି ଆପଣମାନଙ୍କର ସାଙ୍ଗେ କଥା ନାଇଁ ହେଇ ସାମ୍ନା ସାମ୍ନି, ତ ସେଥିର୍ଲାଗି ଟିକେ ନର୍ଭସ୍ ହଉଥିଲେ। ବାକି ଫେନ୍ କେଭେ ଦିନେ କଥା ହେଲେ କିନି ଦେଖମା, ଭଲ୍ ହେଇକି କଥା ହେବେ। ତାପରେ ଯେ ଆପଣମାନଙ୍କର ସାଙ୍ଗେ ଏଥର କଥା ଟିକେ ଟିକେ ମୁଇଁ କରାମି ଆପଣମାନଙ୍କୁ, ମୋର୍ ହଜବେଣ୍ଡଙ୍କର ସାଙ୍ଗେ ବି ଆପଣମାନେ କଥା ହେଇପାରବେ। ଆଉ ଇଟା ଫ୍ରେଣ୍ଡସ୍, ଆମର୍ ବାବୁ, ମୋର୍ ବାପା ଆଉ ମୋର୍ ହଜବେଣ୍ଡ ବାହାରୁଛନ୍, ଗୁଟେ ଜାଗାରେ ଗୁଟେ ପ୍ରୋଗ୍ରାମଟେ ଅଛେ, ତ ସେନ୍କେ ଯିବାର୍ ଲାଗି। ମୁଇଁ ଆଉ ରନ୍ଧା ବଢ଼ା ନାଇଁ କରିନ, ରାନ୍ଧମି ବୋଲି ଭାବୁଥିଲି, ବାକି ଇଟା କିନି ସମସ୍ତେ ବାହାରଲେ, ତ ହେଥିର୍ ଲାଗି ମୁଇଁ ରନ୍ଧା ବଢ଼ା ନାଇଁ କରି। ଆଉ ଇଟା ଦେଖୁନ୍, ମୋର୍ ବାପା ଆଉ ଆମର୍ ବାବୁ ଇଟା ଦୁହି ଲୁକ ବସିଛନ୍। ମୁଇଁ କିନି ଏକ୍ଚୁଆଲି ଇଟା ଫଟୋ ସୁଟ୍ କରି ନଉଥିଲି ଦୁହି ଲୁକର୍ ଲାଗି। ତ ଇଟା ଦୁହି ଲୁକ ବସିଥିଲେ। ଆଉ ଇଟା ବାବୁ ଆମର୍ ବହୁତ ଖୁସ୍ ହେସି, ଛୋଟ୍ ଛୁଆ, ତ ସେଥିରେ ସ୍କୁଲକେ ପଢ଼ି ଯାଇଥିଲା, ବାକି କିନି ଖାଇ ଛୁଟିକି 1 ବଜେକେ ଯାଇକିରି ଆନି ଆସ୍ଲେ। ମୋର୍ ବାପା ଯେନ୍କେ ଗଲେ, ଏନ୍ତା ଯେନ୍କେ ଗୁଟେ ଗଲେ କିନି ଫ୍ରେଣ୍ଡସ୍, ବାବୁକେ ଆମର୍ ନାଇଁ ନେଲେ ଭଲ୍ ନାଇଁ ଲାଗେ ତାହାକୁ। ତ ବାବୁକେ ବି ନେଇକି ଯିମା ବୋଲିକିରି କହେସନ୍, ତ ବାବୁ ବି ଇଟା ଆମର୍ ଯାଉଛେ। ତ ମୁଇଁ ରନ୍ଧା ବଢ଼ା କିଛି ନାଇଁ କରିନ, ଆଉ ଇଟା ସମସ୍ତେ ଦେଖୁନ୍ ଯାଉଛନ୍, ତ ମୁଇଁ ରନ୍ଧା ବଢ଼ା ଆଉ ନାଇଁ କରେନ ବୋଲି ଭାବଲି। ଆଉ ଇଟା ଦେଖୁନ୍ ସମସ୍ତେ ଯାଉଛନ୍। ଏକ୍ଚୁଆଲି ଫ୍ରେଣ୍ଡସ୍, ଗୁଟେ ଜାଗାରେ ଭୁଜି ଅଛେ, ତ ହେଥିର୍ ଇଟା ଯାଉଛନ୍ ସମସ୍ତେ। ଆଉ ଆପଣମାନେ ଦେଖିପାରୁଥିବେ, ଆମର୍ ଘରର୍ ସାମ୍ନାରେ ଗୁଟେ ତମ୍ବୁ ବାଇ ଟାଇପ୍‌ର ଗୁଟେ ଅଛେ। ଇଟା କିନି ଗଣେଶ ପୂଜାର ଡେକୋରେସନ୍ ଚାଲିଛେ। ଆମର୍ ଘରର୍ ସାମ୍ନାନୁ ହିଁ ଗଣେଶ ପୂଜା କରସନ୍। ଆଉ ଇଟା ଦେଖୁନ୍, ବାବୁ ଗୁଟେ ଖାଇକରି ଯାଉଛେ, ଖାଇ ଛୁଟି ଘାନି ଏକ୍ଚୁଆଲି ହେଇଛେ। ତ ବାବୁ ଆମର୍ ଆର୍ ନାଇଁ ଯାନ ପଢ଼ି, ତାହାକେ କିନି କହିକିରି ସ୍କୁଲନୁ ଆନି ଦେଇଛନ୍। ଆଉ ଆମର୍ ଗାଁନୁ ଫ୍ରେଣ୍ଡସ୍, ବହୁତ ଜାଗାରେ ଗଣେଶ ପୂଜା ହେସି। ଇଟା ଆମର୍ ଘରର୍ ସାମ୍ନାରେ ହିଁ ଇଟା ଗଣେଶ ପୂଜା କରବେ, ତ ଇଟା ଡେକୋରେସନ୍ ଷ୍ଟାର୍ଟ ହେଇଗଲାନ। ତ ଚାଲୁନ୍ ଫିର୍ ଯିମା ଘରକେ, ଆଉ ଘରେ ଯେନ୍ଟା ବି ଅଛେ ଆମେ ଖାଏମା। ଏକ୍ଚୁଆଲି ମୁଇଁ ରନ୍ଧା ବଢ଼ା ନାଇଁ କରେନ ବେଲି, ମୋର୍ ଲାଗି ହେଲେ କେତେ କାଣା ରାନ୍ଧମି ବୋଲିକିରି। କାଲିକା କିନି ଫ୍ରେଣ୍ଡସ୍, ମୁଇଁ ଲେଥା ରାନ୍ଧିଥିଲି, ତ ଲେଥା ଅଛେ ଆଉ ଭାତ୍ ବି ଅଛେ, ତ ସେଟା କିନି ମୁଇଁ ଗରମ କରିନେମି ଆଉ ଖାଇନେମି। ଆଉ ଏଟା ଦେଖୁନ୍ ଆମର୍ ଘର୍, ଆପଣମାନେ ଲୁକ୍ ଦେଖିକି ଜାଣି ପାରୁଥିବେ, ଟିକେ ଅଲଗା ଡିଫରେନ୍ସ ଲାଗୁଥିବା ଆପଣମାନଙ୍କୁ। ଏକ୍ଚୁଆଲି ନୂଆଖାଇ ଲାଗି ଏଟା ତିଆରି ଚାଲିଛେ। ଆଉ ଆମେ କିନି ଏଟା ନ୍ୟୁ କଲର୍ ଟିକେ କରୁଛୁ ଘରେ ଫେନି। ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ କିନି ଆମର୍ ଘରର୍ ସବୁ କାମ୍ ସରିଯାଉ ଆଉ ନ୍ୟୁ ଲୁକ୍ ଆପଣମାନଙ୍କର ସାଙ୍ଗେ ସେୟାର କରାମି କିନି ଆମେ କେନ୍ତି କିନି କାଣା ସବୁ କରିଛୁ ନୂଆଖାଇରେ, କିଛି ଡିଫରେନ୍ସ କରାହେଇଛେ। ତ ମୁଇଁ ନିଶ୍ଚୟ ସେୟାର କରମି। ଆଉ ଏଟା କିନି କଲର୍ ଚାଲିଛେ ଇହାଚିନି। ଆଉ ମୁଇଁ ରନ୍ଧା ବଢ଼ା ମାନେ କରେନ ବଲଛେ ଯେ ମାଛକେ ଫ୍ରାଏ କରିକି ରଖିଥିଲୁ। ତ ଏଇଟା ଦେଖୁନ୍, ସବୁ ଏଇଟା ଅଛେ ଇନୁ, ମୁଇଁ ଇନେ ରଖବାର୍ ତାଲି ଗରମ ଥିଲା, ତ ସେଥିର୍ଲାଗି ମୁଇଁ ଫ୍ରିଜରେ ରଖିଥେଇ। ଆଉ ଏଇଟା ଥଣ୍ଡା ହେଇଗଲାନ, ତ ଏଇଟାକେ ନେଇକିରି ମୁଇଁ ଫ୍ରିଜରେ ରଖିନେମି। ଆଉ ଫ୍ରିଜରେ ଅଛେ, ଆଗରୁ ମୁଇଁ ଆପଣଙ୍କୁ କହି ବି ସାରିନ କି ଭାତ୍ ଆଉ ଲେଥା ଅଛେ, ତ ସେଟାକେ କିନି ଗରମ କରିକି ମୁଇଁ ଖାଇ ଖୁଆ ନେମି ନ ବୋଲି ଭାବୁଛେଁ। ଆଉ ଦେଖୁନ୍, ତଲେ ଆପଣମାନେ ଦେଖିପାରୁଥିବେ ଲେଥା ଆଉ ଭାତ୍ ଅଛେ ସେଟା। ଆଉ ଏଇଟା ଫ୍ରିଜରେ ରଖିନେମା। ଏକ୍ଚୁଆଲି ଏଇଟା କିନି ବହୁତଟେ 2-3 ଦିନ, 4 ଦିନ ପାଖାପାଖି ରାନ୍ଧମି। ଆଉ ଆମେ ତ ବେଶୀ ଲୋକ୍ ନାଇଁ ସେ ବିଲ। ଆଉ ଏଇଟା କିନି ଫ୍ରେଣ୍ଡସ୍, ମିଠା ଏଇଟା ଅଛେ, ବହୁତ ଭଲ୍ ମିଠା ଏ, ଆପଣମାନେ ଦେଖିପାରୁଥିବେ। ଆଉ ଆସୁନ୍ ଆସୁନ୍ ଖେମା ଆସୁନ୍, ଥଣ୍ଡା ଥଣ୍ଡା ୟମି ଟେଷ୍ଟି ସୁଇଟ୍ ମିଠା। ଆଉ ଏଇଟା ଫ୍ରିଜରେ ଅଛେ ସବୁ ସାମାନ। ଆଉ ସମସ୍ତେ ତ ଗଲେନ, ତ ଯେନ୍ଟା ଅଛେ କିନି ଫ୍ରିଜରେ ସେଟାକେ ମୁଇଁ ଖାଇ ନେମି ବୋଲିକିରି ଭାବୁଛେଁ। ଆଉ ରନ୍ଧା ବଢ଼ା ନାଇଁ କରେନ, ଆଚାର ବି ଅଛେ, ତ ଆଚାର, ଲେଥା, ଭାତ୍, ହେଟା ଭଜା ଭୁଜି ଟିକେ କାଣା ଟିକେ କରମି ଆଉ ଖାଇ ଖୁଆ ନେମି, ଗରମ କରିନେମି ସବୁକେ। ଆଉ ଏକଲା ଥିଲେ ରାନ୍ଧବାକେ ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି କିନି ମୁଇଁ ଏଟାକେ ସବୁକେ ଗରମ କରିନେମି। ଆପଣମାନେ ଦେଖିପାରୁଥିବେ, ଦେଖୁନ୍, ଏଇଟା ଲେଥା, ଏଇଟା ଅଛେ, ମୁଇଁ କାଲ୍ ଲେଥା ବନେଇଥିଲି, ବାକି ଭିଡ଼ିଓ ସୁଟ୍ ନାଇଁ କରିନ। ଆଉ ଏଇଟା ଭାତ୍ ବି ଅଛେ, ତ ଏଟାକେ ମୁଇଁ ଗରମ କରିନେମି ଆଉ ଖାଇନେମି ବୋଲି ଭାବୁଛେଁ। ଲେଥା ରାନ୍ଧଲା ବେଲେ କିନି ଫ୍ରେଣ୍ଡସ୍, ମୁଇଁ ଭିଡ଼ିଓ କରମି ବୋଲି ଭାବୁଥିଲି, ବାକି ଭିଡ଼ିଓ କରି ନାଇଁ ପାରିଲି। ସେତେବେଲେ ଲାଇନ୍ ପଲେଇଗଲା ଆଉ ଆମର୍ ରନ୍ଧା ଘରଟା କିନି ଫ୍ରେଣ୍ଡସ୍, ଲାଇନ୍ ନାଇଁ ଥିଲେ କିନି ଟିକେ ଉଜାଲା ନାଇଁ ଲାଗ୍ସେ, ତ ସେଥିର୍ଲାଗି ମୁଇଁ ଭିଡ଼ିଓ ଆଉ କିଛି ସୁଟ୍ ନାଇଁ କରିନ। ଆଉ ଦିନେ କେବେ ମୁଇଁ ଲେଥା ବନାଲେ କିନି ଆପଣମାନଙ୍କର ସାଙ୍ଗେ ସେୟାର କରମି ନିଶ୍ଚୟ କି ମୁଇଁ କେନ୍ତି ଲେଥା ବନାସି ବୋଲିକିରି। ଆଗରୁ ଅଲରେଡ଼ି ମୁଇଁ ମୋର୍ ବ୍ଲଗ୍ରେ ସେୟାର କରି ସାରିଲିନ କି ମୁଇଁ ଲେଥା କେନ୍ତି ବନାସି ଯେ। ଆଉ ଇହାଚିନି ଫ୍ରେଣ୍ଡସ୍, ଘରେ କେହି ବି ନାଇଁନ, ତ ଚାଲୁନ୍ ମିଠା ଖାଏମା। ମିଠା ଦେଖିଲି ବେଲେ ଖାଏବାର୍ ଲାଗି ଇଚ୍ଛା ଲାଗୁଛେ। ତ ଦେଖୁନ୍, ଏଟା ମୁଇଁ ପ୍ଲେଟ୍ଟେ ଆନିକିରି ଆସି ଯାଇଛେଁ। ଚାଲୁନ୍ ମିଠା ଭାଗରାମା ଆଉ ଖାଏମା। ମିଠା ଦେଖିଲି ଏଟା ଖା ଖା ବେଲା, ଏକ୍ଚୁଆଲି ମୁଇଁ ଟିକେ ମିଠାକେ ପସନ୍ଦ ନାଇଁ କରେ ହେତେ, ବାକି ଖା ଖା ବେଲା ଲାଗୁଛେ। ତ ଚାଲୁନ୍ ଖାଏମା, ଆପଣମାନେ ବି ଆସୁନ୍ ମୋର୍ ସାଙ୍ଗେ ଖାଏବେ। ବହୁତ ବଢ଼ିଆ ଲାଗୁଥିଲା ଥଣ୍ଡା ଥଣ୍ଡା ମିଠା। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ତ ସମସ୍ତେ ଦେଖିଲେ ମୋର୍ ବାପା ଆଉ ଆମର୍ ବାବୁ, ମୋର୍ ହଜବେଣ୍ଡ ସମସ୍ତେ ଗୁଟେ ଜାଗାକେ ଗଲେ। ଏକ୍ଚୁଆଲି ଗୁଟେ ଜାଗାରେ କିନି ଭୁଜି ଅଛେ ତାକର୍, ତ ସମସ୍ତେ ଗଲେନ। ଆଉ ଇଟା ମୁଇଁ ବସିଛେଁ ମିଠା ଖାଇବାର୍ ଲାଗି। ଆଉ ବହୁତ ବଢ଼ିଆ ମିଠା ଏ, ବାକି ମତେ କିନି ମିଠା ଜିନିଷ୍ ଟିକେ ପସନ୍ଦ ନାଇଁ ଲାଗେ ଫ୍ରେଣ୍ଡସ୍, ଖାଇବାର୍ ଲାଗି। ଟିକେ ଯେନ୍ତା ଚଟପଟା ଖାଇବାର୍ ଲାଗି ପସନ୍ଦ ଲାଗ୍ସି କିନି, ମିଠା ଜିନିଷ୍ ଏତେ ପସନ୍ଦ ନାଇଁ ଲାଗେ। ଆଉ ମୁଇଁ ଖାଏସି, ବାକି ହେନ୍ତା ଖାଏସି ନ, ମତେ ଭଲ୍ ଲାଗେ ଟିକେ ଖାଇବାର୍ ଲାଗି। ବରା ଝୋଲ୍, ସିଙ୍ଗଡ଼ା, ଇଟଲି, ଚାଟ୍ ଯେନ୍ତା ଆମେ ପସନ୍ଦ କରସୁଁ ଦୁହି ମା ପୁଅ, ଆମର୍ ବାବୁ ବି ବହୁତ ପସନ୍ଦ କରସି ଖାଇବାର୍ ଲାଗି। ତ ଏନ୍ତା ମିଠା ମୁଠି ଟିକେ ପସନ୍ଦ ନାଇଁ ଲାଗେ, ହେନ୍ତା ଖାଏସୁଁ। ବାକି ଥିଲା ଯେଟା ମୁଇଁ ଆନିଛେଁ ଖାଇମି ବୋଲିକିରି। ଆଉ ଦେଖୁନ୍ ତ, ବହୁତ ବଢ଼ିଆ ମିଠା ଏ, ପୁରା ଫ୍ରେଶ୍ ଫ୍ରେଶଟା। ଆଉ ଚାଲୁନ୍ ପହେଲା ମିଠା ଖାଏମା, ଆଉ ଫିର୍ କଥା ହେମା। ବହୁତ ଭଲ୍ ବନିଛେ ମିଠା, ଭଲ୍ ଲାଗୁଛେ ବି, ଟେଷ୍ଟି ହେଇଛେ। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ, ଭାତ୍ ଅଛେ, ଆଉ କାଲି ମୁଇଁ କିନି ଲେଥା ବନେଇଥିଲି, ଲେଥା ବି ଅଛେ। ତ କାଣା ଟିକେ ମୁଇଁ ଭଜା ଭୁଜି କରିନେମି ଆଉ ମୁଇଁ ଖାଇନେମି। ଆଜ୍ ରନ୍ଧା ବଢ଼ା କିଛି ହେନ୍ତା ନାଇନ। ଆଉ ହଜବେଣ୍ଡ ମାଛ ଆନିଥିଲେ, ଆପଣମାନେ ତ ଦେଖିଲେ। ତ ଆମେ ରାନ୍ଧମୁ ବୋଲି ଭାବୁଥିଲୁ, ହଜବେଣ୍ଡ ବି ଥିଲେ ରାନ୍ଧବାର୍ ଲାଗି। ବହୁତ ବଢ଼ିଆ କି ବନାସନ୍ ମୋର୍ ହଜବେଣ୍ଡ। ଆଉ ମାଛ, ମାଂସ, ଅଣ୍ଡା ଏନ୍ତା ମାନେ ଟିକେ ବନାବାକେ ପସନ୍ଦ କରସନ୍। ଆଉ ମୁଇଁ ବି କହେସି କି ବନ, ତମେ ବନାଲେ ଭଲ୍ ଲାଗ୍ସି ବୋଲିକିରି। ଆଉ ବନାମୁ ବୋଲୁଥିଲୁ ହେଟା। ଆଉ ଯେନ୍କି ଭୁଜି କରି ଯାଇଛନ୍ କି ସେନୁ ଫୋନ୍ କଲେ, ତ ଥାଉ ସିନେ ଆଉ ନାଇଁ ବନଉନ ବେଲେ ମୁଇଁ ଫ୍ରିଜରେ ସେଟା ରଖିନେଇଛେଁ। ଆଉ ଦେଖି ପାଇଲି ମିଠା, ତ ଖାଇବାକେ ମନ୍ ଲାଗଲା। ଆପଣମାନେ ବି ଆସୁନ୍, ଖାଏମା ସମସ୍ତେ, ସମସ୍ତେ ମିଶିକି ଖାଇଲେ ଭଲ୍ ଲାଗ୍ବା। ଫ୍ରେଣ୍ଡସ୍, ଇଟା ତ ନୂଆଖାଇ ଆସ୍ଲାନ, ଆଉ ଆମର୍ ଘର୍ ବି କଲର୍ ହେଇ ବସ୍ଲାନ, ସଫା ସୁତର୍ ବି ମୁଇଁ କରିନେଲିନ। ବହୁତ ଜାଗା କିନି, ହେଥିର୍ ଲାଗି ଲେଟ୍ ଲାଗ୍ସି କରବାର୍ ଲାଗି, ତ ମୁଇଁ ଗୁଟେ ଗୁଟେ କାମ୍ କରିନେଲିନ, ଉସରେଇ ନେଲିନ। ବାକି ମୁଇଁ ଇ ବ୍ଲଗ୍ରେ କିଛି ସେୟାର ନା କରେ, ମୁଇଁ ଦିନେ ଗୁଟେ ବ୍ଲଗ୍ ବନାମି କି ନୂଆଖାଇରେ ଆମେ କାଣା କାଣା କରସୁଁ, ସଫା ସୁତର୍ ଘର୍ ଦୁଆର୍ ସବୁ। ତ ମୁଇଁ କାମ୍ ଏକ୍ଚୁଆଲି ଷ୍ଟାର୍ଟ କରିନେଲିନ, ବାକି ଭିଡିଓ ନା ବନାବା ତାଲି, ବ୍ଲଗ୍ ନା ବନାବା ତାଲି। ଦିନେ ମୁଇଁ ବନାମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ବାକି କଲର୍ କଲେନ ଘର୍ ଘୁରା ସବୁ ଯେନ୍ ଆପଣମାନେ ଦେଖି ବି ସାରିଲେନ ଆଗରୁ। ଆଉ ଫ୍ରେଣ୍ଡସ୍, ଆମେ କିନି ଦିନେ ବରପାଲି ବି ଯିବାର ଅଛେ, ନୂଆଖାଇର ସାମାନ ପତର ଆନବାର୍ ଲାଗି। ଆଉ ଏଜ୍ କା ଯିମୁ ବୋଲି ଭାବୁଥିଲୁ, ବାକି ହଜବେଣ୍ଡ କହୁଥିଲେ କି ତମେ ରନ୍ଧା ବଢ଼ା କରିନିଅ ଆଉ ଖାଏମା, ଆଉ ତାପରେ ଯିମା ବରପାଲି, ସାମାନ ପତର ସବୁ ଘିନି ଆନମା ବୋଲିକିରି। ବାକି ସେନୁ ଫୋନ୍ କଲେ, ଯେନ୍ଠାନ୍‌କେ ଯାଇଛନ୍, ଭୁଜି ଅଛି ଯେନ୍ଠାନେ, ତ ସେଥିର୍ ଲାଗି କିନି ନାଇଁ ଯାଉନ ବୋଇଲେ, ଭୁଜି ଅଛେ, ସେନୁ ଖାଇବେ ପିଇବେ ଆସବେ, ହଇରାଣ ହେଇକିରି ଫେନ୍ ବରପାଲି ଯିମୁ, ତ ସେଥିର୍ ଲାଗି ନାଇଁ ଯାଉନ, ଅଲଗା ଦିନ ଯିମା ବୋଇଲେ ଆର୍ କହିଲେ। ତ ମୁଇଁ ଭିଡିଓ କରମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି କି ଆମେ ବରପାଲିନୁ କାଣା ଆନଲୁ ନୂଆଖାଇ ଲାଗି ବୋଲିକିରି। ନୂଆଖାଇ ଲାଗି ବାବୁର୍ ଲାଗି ଆମର୍ ପ୍ୟାଣ୍ଟ ସାର୍ଟ ଆନମୁ, ମୋର୍ ଲାଗି ମୁଇଁ ଶାଢ଼ୀ ସୁଢ଼ାଟେ ଆନମି, ଆଉ ହଜବେଣ୍ଡ ବି ତାକର୍ ଲାଗି ଆନବେ। ଆମେ ସବୁ ବର୍ଷ ଆନସୁ ନୂଆଖାଇରେ କିଛି ନୂଆଟା ପିନ୍ଧବାର୍ ଲାଗି, ସବୁ ବର୍ଷ ଆମେ ଆନସୁ। ଆଉ ଏଜ୍ ଯିମୁ ବୋଲୁଥିଲୁ, ବାକି ନାଇଁ ହେଇପାରିଲା। ଯେଭେ ଗଲେ ମୁଇଁ ବ୍ଲଗ୍ ନିଶ୍ଚୟ କରମି, ଆପଣଙ୍କର ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍, ଆପଣମାନଙ୍କର ସାଇଡ଼୍ରେ କେନ୍ତିକି ନୂଆଖାଇ କରୁଛନ୍, କାଣା ସବୁ ତૈୟାରୀ ଚାଲିଛେ, କହେବେ ନିଶ୍ଚୟ କମେଣ୍ଟ ସେକ୍ସନରେ। ତ ଚାଲୁନ୍ ଫିର୍ ଆଜିର ବ୍ଲଗ୍ ଇନୁ ଏଣ୍ଡ କର୍ମା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍‌ଟେ କରବେ, କମେଣ୍ଟ ସେକ୍ସନ୍‌କେ ଯାଇକରି କମେଣ୍ଟଟେ ନିଶ୍ଚୟ କରବେ। ଯେନ୍ ମାନେ ବି ନୂଆ ଅଛନ୍, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରନ୍ ତାଲି, ପ୍ଲିଜ୍ ଥରେ କରିନେବେ। ଆଉ ସେ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିନେବେ ଯେ ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡିଓ ମାନେ ଅପଲୋଡ୍ କରମି, ଆପଣମାନଙ୍କର ନିକେ ସେଥି ନୋଟିଫିକେସନ୍ ମାନେ ପହଞ୍ଚି ପାରବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ଆଜିର ବ୍ଲଗ୍ ଇନୁ ଏଣ୍ଡ କର୍ମା। କାଲକେ ଆଉ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ ସାଙ୍ଗେ ମେଟ୍ କର୍ମା। ତ ଫ୍ରେଣ୍ଡସ୍, କାଲକେ ଯାଇକି ବାଏ ବାଏ, ନମସ୍କାର।